30-40 ବରଷ ହେଇଗଲାନ? 30-40। ତମର ଚାଉଲ କାର୍ଡ, ଆଧାର କାର୍ଡ ସବୁ ଇଠାନଟା ଅଛେ ନାଇଁ, ଚାମରପୁରର ସୁନାବେଡ଼ା? ସବୁ ହେଲାନ। ହେନ୍ତା କେଁ? ବାକି ଘରଟା କେନ୍ତା ଏତେ ଦିନ ହେଲାନ ଖେଁ ବି ନି ହେଇପାର? ବହୁତ କହୁଛୁଁ, ସରପଞ୍ଚ ମେମ୍ବର ମାନକୁ କହୁଛୁଁ ଯେ ଘରଟା ମିଲବା, ମିଲବା ବୋଲୁଛନ୍, କେତେବେଲେ ସେ ଘରଟା ବି ନାଇଁ। କେଭେ ନି ମିଲୁଛେ। ବନାଲେ ଏଟା, ରୋଡ ଟିକେ ବନାଲେ ଠିକ୍ ହେତା ବୋ। ଠିକ୍ ହେତା ନା, ରୋଡ ଟିକେ ବନାଲେ ଭଲ୍ ହେତା ନା, ମାନେ ଯେନ୍ଟା କି ଆମେ ଯେ ଆଶା କରୁଛୁ ସେଟା ବହୁତ କାଦୋ କୁଦା ହଉଛେ ନା। ହଁ, ବେଲେ ଦେଖ, ଦେଖ ଗାଇସ୍, ଛୁଆ ମାନେ ବି କହୁଛନ୍ କି ଆମର୍ ଗାଁ ଆଡ଼େ ରୋଡ ରାସ୍ତା ନାଇଁନ, ଆଉ ରୋଡ ରାସ୍ତା ଟିକେ ବନାଲେ ସୁବିଧା ହେତା, ଆମେ ଭଲସେ ଜାନା ଆନା ଟିକେ କରି ପାରତୁ ସବୁଆଡ଼େ। ଆଉ ଦେଖ ଗାଇସ୍, ଇଟା ହଉଛେ ଆମର୍ ତେତେଲ ଟିକରା, ଯେନ୍ଠାନେ କି ନିକେ ମାନେ ରୋଡ ରାସ୍ତା ତ ନି ହେବାର୍, ସେଟା ଗୁଟେ ଅଲଗ୍ କଥା ଏ। ବାକି ଇଠାନେ ନିକେ ମାନେ ବହୁତ ସେନ୍ତା ମାନେ କେଚଡ଼ା ଘରେ ରହେଲେ ବି ନିକେ ଇଠାନେ ଘର୍ ଖଣ୍ଡେ ବି ପାଇ ନି ପାରବାର୍। ଏକ୍ଚୁଆଲି ଗାଇସ୍ ନିକେ ଆମେ ଇଟା ସାର୍ ସୁରି ଦେଇ ସାରନୁ, ଆଉ ସାର୍ ସୁରି ଦେଇ ସାରନୁ ଆର୍ ଘରକେ ଗନୁ, ବାସି ଭାତ ବୁତି ଖୁଆ ଖୁଇ କନୁ। ଆଉ ଇଟା ବଲଦ ଟିକେ ବାନ୍ଧି ଦେଇଥିନି ବଲଦ ତ। ଆର୍ ଇଆଡ଼େ ଦେଖ, ଆମର୍ ଇଟା ବଲଦ ଗୁଟେ ଇନ ଗୁଟେ ବାନ୍ଧି ଦେଇଛୁଁ, ଆଉ ସେଟା ଗୁଟେ ବଲଦ ବନ୍ଧା ହେଇଛେ, ଆର୍ ଇଆଡ଼େ ଆମର୍ ଦାମର ଛୁଆ ବନ୍ଧା ହେଇଛେ ହେଲା। ଆଉ ଗାଇସ୍, ତମକୁ ମାନକୁ ନିକେ ଗୁଟେ ଅଜବ ଜିନିଷଟେ ଦେଖଉଛେଁ ହେଲା, ଯେନ୍ଟା କି ନିକେ ମାନେ ବହୁତ ଏରିଆ ନ ଏନ୍ତା ବି ଅସୁବିଧା ମାନେ ଅଛେ ତାହେଲେ କି ଯେନ୍ଟା କି ନିକେ ଆମର୍ ଇଠାନେ ବି ସେ ଅସୁବିଧା ତାହେଲେ ବର୍ତ୍ତମାନ ବି ଅଛେ। ତାହେଲେ ଭାରତ ସ୍ୱାଧୀନ ହେଇଥିଲା 1947 ମସିହାରେ ହେଲା, ଲେକିନ୍ ଏବ୍ ତକ୍ ବି ନିକେ ଭାରତ ଭିତରେ ଯେତେ ବି ଗାଁ ଅଛେ, ଯେତେ ବି ଗାଁ ଗହଲି ମାନେ ଅଛେ, ସେ ଜାଗା ମାନେ ଏବ୍ ତକ୍ ବି ସ୍ୱାଧୀନ ନି ହେଇ ପାରବାର୍ ତାହେଲେ। ତ ସେ ଜିନିଷ ମାନକୁ ତମକୁ ଟିକେ ଦେଖଉଛେଁ ହେଲା, ବ୍ଲଗ ଚ୍ୟାନେଲ ହେଲା ଯେ କାଁ ହେଲା, ଇ ଭିଡିଓ କେ ଏନ୍ତା ମାତ୍ରାରେ ସେୟାର କର ନିକେ ଯେ ପ୍ରଶାସନ ପାଖକେ ପହଞ୍ଚିବାର କଥା ହେଲା। ଆଉ ଆମର୍ ଗାଁ ରୋଡ ରାସ୍ତା ଦେଖ କେତେ ଅବସ୍ଥା ହେଇଛେ ହେଲା। ଦେଖ ଗାଇସ୍, ଆମର୍ ଗାଁ ରୋଡ ରାସ୍ତା ଦେଖ, ମାନେ ଟ୍ରାକ୍ଟର ମାନେ ଯାଉଛେ, ଆଉ ବେଲେ କାଦୁଅ ଦେଖ କେନ୍ତା ହେଇଛେ, ମାନେ ଇଠାନେ ତ ଚାଲତେ ଯିବାଟା ମୁସ୍କିଲ ହଉଛେ ହେଲା, ଗାଡ଼ି ମଟର ନେବାରଟା ତ ଦୁରିଆର କଥା ହେ। ଦେଖି ପାରୁଥିବ ସବୁଆଡ଼େ ରୋଡ ରାସ୍ତା କେତେ ମାତ୍ରାରେ ଅବସ୍ଥା ହେଇଛେ। ଆଉ ଇଟା ତ ପାଏନ୍ ଟିକେ ଟିକେ ବଲଲେ ତ ପାଏନ୍ ଟିକେ ଟିକେ ଛାଡ଼ିଛେ ନିକେ, ମାନେ ଏତେ ଟିକେ ଇଟା ଯାଇ ଆସି ହଉଛେ। ଆଉ ଯେତେବେଲେ ପାଏନ୍ ବର୍ଷା ହେସି ନା, ସେତେବେଲେ ଇଠାନେ ମାନେ ପାହା ପକେଇ କରି ଯିବାରଟା ମୁସ୍କିଲ ହେଇଯାସି ହେଲା। ତ ଦେଖ ଗାଇସ୍, ଆର୍ ଇ ଭିଡିଓ କେ ଜ୍ୟାଦା ସେ ଜ୍ୟାଦା ନିକେ ସେୟାର କର, ଯେ ପ୍ରଶାସନ ତକ୍ ପୁରା ପହଞ୍ଚିବାର କଥା ନିକେ। ଆଉ ଇ ରାସ୍ତା ହଉଛେ ନିକେ ଆମର୍ ସୁନାପାଲିରୁ ଚାମରପୁର, ଚାମରପୁରରୁ ତେତେଲ ଟିକରା ରାସ୍ତା ହେଲା। ଆର୍ ଇ ରାସ୍ତାର ଅବସ୍ଥା ଟିକେ ଦେଖ ହେଲା, ଯେନ୍ ମାନେ ବି ଭିଡିଓ କେ ଦେଖୁଛନ୍ ନିକେ ଜ୍ୟାଦା ସେ ଜ୍ୟାଦା ସେୟାର କର, ଆଉ ବୋଧେ ଲାଇକ୍ ନାଇଁ କର ହେଲା, ବାକି ସେୟାର କର ଯେ ନିକେ ମାନେ ଇ ରାସ୍ତାଟା ଜଲ୍ଦି ସେ ଜଲ୍ଦି ଠିକ୍ ହେଇପାରବା। ସେଥିର୍ ଲାଗି ବୋଲିକରି ଇ ଭିଡିଓଟା ବନଉଛେଁ। କାଁ କରବା ବେଲେ ନି, ସବୁଦିନେ ଭାବସିଁ କି ବନାମି ବନାମି ବୋଲିକରି, ବାକି ହେନ୍ତା ଟାଇମ୍ ନି ମିଲେ ନା, ସେଥିର୍ ଲାଗି ବୋଲିକରି ବନେଇ ନି ପାରୁଥି। ଆଉ ଆଗକେ ତମକୁ ଦେଖଉଛେଁ ହେଲା କେନ୍ତା କେନ୍ତା ଅଛେ ଯେ, ସବୁ କିଛି ଦେଖଉଛେଁ, ଆମର୍ ଇଆଡ଼ର ରୋଡ ରାସ୍ତା କେନ୍ତା ଅଛେ, ଆଉ ଇନ କେନ୍ତା କେନ୍ତା ସବୁ କିଛି ହାଲଚାଲ ଦେଖଉଛେଁ। ଦେଖ, ଏ ଦେଖ, ଏ ଦେଖ ଗାଇସ୍, ଇ ବାଟୁ ଜମ୍ ବି ନି ଯା ଗାଇସ୍, ଦେଖି ପାରୁଥିବ, ଇ ବାଟୁ ଜମ୍ ତ ଜମ୍, ଆର୍ ବି କାଁ କାଣା ଯାଇ ନି ପାରନ୍। ଦେଖ, ଇଟା ଦେଖ, ସବୁଆଡ଼େ ଇଟା ଗାଡ଼ି ମଟର ଅଛେ, ଇଟା ଏନ୍ତା ରୋଡ ରାସ୍ତା, ଇନ ଇଟା ଭାଇଟେ ବି ଅଛେ। କାଁ କରୁଛୁ ବୋ? ହେଁ? ଝୁରି ଛେଦଉଛୁ? କେତେ ପଟ ପାଇଲୁ ନା? ଦି ପଟ। ହେଁ? ଦି ପଟ। କେତେ ଝୁରି ପାଇଲୁ ଦେଖମା? କାଁ ଝୁରି ପାଇଲୁ ଦେଖମା? କା ଝୁରି ଚା। ଏ, ଗାଇସ୍, କଙ୍କରା ପଟେ ଧରିଛେ ହେଲା, ଝୁରି ନା ଧରି। ବୋଲେ ତ, ଆଉ କେନ୍ତା, ଭଲ୍ ଅଛୁ ତ? ହଁ। ହଁ। ତୋର୍ ନାଁ କାଁ ଟିକେ କହିଦେ ତ? ସମାରୁ। ସମାରୁ। ଇ ରୋଡ ରାସ୍ତା କେନ୍ତା ହେଇଛେ ଇଟା? ଇଟା? ହଁ। ଇଟା କାଦୋ କୁଦା ହେଇଯିବ। କାଦୋ ଧୁମ୍ ହେଇଛେ ନା? ହଁ, ବେଲେ ଇଟା ରୋଡ ରାସ୍ତା ଭଲ୍ ହେଲେ, ମାନେ, ଇ ରାସ୍ତା ଟିକେ ବନାଲେ ଭଲ୍ ହେତା କି ଏନ୍ତା କାଦୋ ଅଛେ, ଭଲ୍ ଅଛେ, କହ ତ ଟିକେ? ଭଲ୍ ଟିକେ ବନାଲେ, ଇଟା ରୋଡ ଟିକେ ବନାଲେ ଠିକ୍ ହେତା ବୋ। ଠିକ୍ ହେତା ନା, ରୋଡ ଟିକେ ବନାଲେ ଭଲ୍ ହେତା ନା, ମାନେ ଯେନ୍ଟା କି ଆମେ ଯେ ଆଶା କରୁଛୁ ସେଟା ବହୁତ କାଦୋ କୁଦା ହଉଛେ ନା। ହଁ, ବେଲେ ଦେଖ, ଦେଖ ଗାଇସ୍, ଛୁଆ ମାନେ ବି କହୁଛନ୍ କି ଆମର୍ ଗାଁ ଆଡ଼େ ରୋଡ ରାସ୍ତା ନାଇଁନ, ଆଉ ରୋଡ ରାସ୍ତା ଟିକେ ବନାଲେ ସୁବିଧା ହେତା, ଆମେ ଭଲସେ ଜାନା ଆନା ଟିକେ କରି ପାରତୁ ସବୁଆଡ଼େ। ଆଉ ହେନ୍ତା ହି ତ କାଁ କର୍ମା, ଇ ଜ୍ୟାଦା ସେ ଜ୍ୟାଦା ଇ ଭିଡିଓ କେ ସେୟାର କର ଯେ ନିକା ଆମର୍ ଯେନ୍ଟା କି ପ୍ରଶାସନ ପାଖକେ ପହଞ୍ଚୁ ଆର୍ ରୋଡ ରାସ୍ତା ଟିକେ ଜଲ୍ଦି ସେ, ବହୁତ ଜଲ୍ଦି ସେ ଠିକ୍ ହଉ ହେଲା। ମାନେ ବହୁତ ବହୁତ ଦିନ ହେଲାନ ଏନ୍ତା ଅବସ୍ଥାରେ ଏଟା ରହୁଛୁଁ, ଯେନ୍ଟା କି ଆମର୍ ବୁଆ କକା ମାନେ 40-50 ବରଷ ହେଲାନ ଆସିକରି ନିକା ଇଠାନେ ଅଛନ୍। ବାକି ଫେର୍ ବି ଏତେ ଦିନ ହେଲାନ, ଫେର୍ ବି କାଁ ହେଲା ଯେ ନି ହେଇପାରବା। ତ ସେଥିର୍ ଲାଗି ବୋଲିକରି ଭିଡିଓଟା ଖାସ୍ କରି ବନଉଛେଁ ବୋଲ ତ। ତ ଆଗକେ ବେଲେ ତମକୁ ସବୁ କିଛି ଭିଉ ଦେଖଉଛେଁ ହେଲା। ଏ ଦେଖ ଗାଇସ୍, ମାନେ କେନ୍ ବାଟୁ ଯିବ ଆର୍ କେନ୍ ବାଟୁ କାଣା କରବ, ନିଜେ ହିଁ ଭିଡିଓ ଦେଖ ହେଲା, ଲାଇଭ୍ ମାଧ୍ୟମରେ ଦେଖି ପାରୁଥିବ ତୁମେ। ଏ ଦେଖ, ପୁରା କାଦୋ ଭିତରେ ହେଲା ଘୋଲା ଘୋଲା ତେଲ ଘୋଲା ତେଲ ଯିବାର୍କେ ପଡ଼୍ସି ହେଲା। ଦେଖ ଗାଇସ୍, ଇଟା ହଉଛେ ଆମର୍ ତେତେଲ୍ ଟିକରା, ଯେନ୍ଠାନେ କି ନିକେ ମାନେ ରୋଡ ରାସ୍ତା ତ ନି ହେବାର୍, ସେଟା ଗୁଟେ ଅଲଗ୍ କଥା ଏ। ବାକି ଇଠାନେ ନିକେ ମାନେ ବହୁତ ସେନ୍ତା ମାନେ କେଚଡ଼ା ଘରେ ରହେଲେ ବି ନି ଏଠାନେ ଘର୍ ଖଣ୍ଡେ ବି ପାଇ ନି ପାରବାର୍, ବହୁତ ଅସୁବିଧାରେ ରହୁଛନ୍, ଯେନ୍ଟା କି ଅଷାଢ଼ ମାସେ ତ ରାତି ଶୁଇ ନି ପାର, ଏନ୍ତା ପାଏନ୍ ବର୍ଷା ବର୍ଷୁଥିବା, ପାଏନ୍ ଗଲୁଥିବା, ଆଉ ହେନ୍ତା ହିଁ ଶୁଇ ପାରବା। ଦେଖ, ଏଠାନେ ଏନ୍ତା ଘର୍ ବିଲ୍ ଅଛେ, ବାକି ଏଠାନେ ଘର୍ ଖଣ୍ଡେ ବିଲ୍ ମାନେ ଇନର୍ ପ୍ରଶାସନ କେନ୍ତା ଏ ଯେ ନିକେ ଇନ ଘର୍ ଗୁଟେ ବିଲ୍ ଭଲଟା ତାମାନେ ଦେଇ ନି ପାରବାର୍, ଯେନ୍ଟା କି କଲୋନୀ ଘର୍ ବୋଲସନ୍ ସେଟା, ଯେନ୍ଟା କି ମାନେ ଯାର୍ ନିକେ 5 ଏକର 6 ଏକର ଜମିନ୍ ଅଛେ ନିକେ ତାହାକେ ମାନେ ମିଲି ପାରୁଛେ ଯେ ସେମାନେ କରିପାରୁଛନ୍, ସେମାନଙ୍କୁ ଘର୍ ମିଲି ପାରୁଛେ। ଲେକିନ୍ ଯାର୍ କିଛି ନାଇନ ନିକେ, ଯାର୍ ଜମି ବାଡ଼ି ନାଇନ, ଯାର୍ ଚାଷ୍ ବାଡ଼ି ନାଇନ, ଯେନ୍ ମାନେ କି ଇଆଡ଼ୁ ସିଆଡ଼ୁ କରି ମାନେ ଖାଉଛନ୍, ସେ ତାକର୍ ଲାଗି ବି ଘର୍ ଖଣ୍ଡେ ଇହାଦେ ଏବ୍ ତକ୍ ବି ନିକେ ପ୍ରଶାସନ ଦେଇ ନି ପାରବାର୍। ତ ଆମର୍ ସୁନାପାଲି ପଞ୍ଚାୟତର ପ୍ରଶାସନ ଇଟା କାଣା କରୁଛେ, ଇଟା କାଣା ଦେଖୁଛେ? ମାନେ ତାର୍ ଆଁଖି ନାଇଁ ଦିଶବାର୍ କାଏଁ ଇଟା? ତାର୍ ଫୁଟଲା ଆଁଖି ଟିକେ ଇ ଦୃଶ୍ୟ ମାନେ ଟିକେ ଦେଖିଦିଅ ହେଲା, ଘର୍ ଦ୍ୱାର କେନ୍ତା ଅଛେ, ଆର୍ ଇନର୍ ରୋଡ ରାସ୍ତା କେତେ ଅବସ୍ଥାରେ ଅଛେ ଯେ ଟିକେ ଭଲସେ ଦେଖୁ ହେଲା, ଆର୍ ଇ ଭିଡିଓକେ ज्यादा से ज्यादा ସେୟାର କର ହେଲା, ଯେ ପ୍ରଶାସନ ପାଖେ ପହଞ୍ଚୁ ହେଲା। ତ ଚାଲ ଗାଇସ୍, ଇଠାନେ ଯେନ୍ ମାନେ ରହେସନ୍ ତାହାକୁ ଟିକେ ପଚରାମା, ସେମାନେ କେନ୍ତା ରହେସନ୍ ଆରୁ କାଁ ହେଲା ଯେ ଏତେ ଦିନ ହେଲାନ, ବହୁତ ଦିନ ହେଲାନ, ଫେର୍ ବି ତାକର୍ ଘର୍ ଦ୍ୱାର କାଁ ହେଲା ଯେ ନି ହେଇ ପାରବାର୍। ତ ଚାଲ ତାହାକୁ ଇଆଡ଼େ ବସିଛନ୍, ତାହାକୁ ଟିକେ ପଚରୁ। ତ ତୁମେ ଇଠାନକେ କେତେ ବରଷ ହେଲାନ ଇଠାନେ ଆସିକରି ଅଛ ତୁମେ? ଇନ ଆମକୁ ହେଇଗଲାନ 30-40 ବରଷ। 30-40 ବରଷ। ତମର୍ ନାଁଟା ଟିକେ କହ ତ। ମୋର୍ ନାଁ ପାନବୁଡ଼ୁ। ହଁ, ତମର୍ ଇଟା ସୁନାପାଲି ପଞ୍ଚାୟତ, ଚାମରପୁର। ହଁ। ବେଲେ ଇଟା 30-40 ବରଷ ହେଇଗଲାନ? 30-40। ତମର୍ ଚାଉଲ୍ କାର୍ଡ, ଆଧାର କାର୍ଡ ସବୁ ଇଠାନଟା ଅଛେ ନାଇଁ, ଚାମରପୁର, ସୁନାପାଲିର? ସବୁ ହେଲାନ। ହେନ୍ତା କେଁ? ବାକି ଘରଟା କେନ୍ତା ଏତେ ଦିନ ହେଲାନ, ଫେର୍ ବି ନି ହେଇପାରବାର୍? କହୁଛୁଁ, ସରପଞ୍ଚ ମେମ୍ବର ମାନଙ୍କୁ କହୁଛୁଁ ଯେ ଘରଟା ମିଲବା ମିଲବା ବୋଲୁଛନ୍, କେତେବେଲେ ସେ ଘରଟା ବି ନାଇଁ। କେଭେ ନି ମିଲୁଛେ। ମାନେ ବହୁତ ଥର କହିଛ ସେମାନେ, ବାକି ସେମାନେ ଯେ ଭୁଆଁ ବୁଲଉଛନ୍ ଯେ ତୁମି ବେଲେ ଆଜ୍ ମିଲବା, କାଲକେ ମିଲବା ବୋଲି, ବାକି କେଭେ ନି ହେଇପାରୁଛେ ନି। କେଭେ ନାଇଁ ହେଇପାରୁଛେ। 30-40 ବରଷ ହେଲାନ ଇ ଜାଗାନ ଅଛ, ଫେର୍ ବି ମାନେ ଏନ୍ତା ଅବସ୍ଥାରେ ରହୁଛ, ଫେର୍ ବି ଇନର୍ ପ୍ରଶାସନ କେନ୍ତା ଏ ଯେ ନି ଶୁନବାର୍। ତ ଦେଖ ପ୍ରଶାସନ, ମାନେ ଲୋକ୍ ମାନେ କେତେ ଅସୁବିଧାରେ ଅଛନ୍, ଫେର୍ ବି କାଁ ହେଲା ଯେ ତୁମେ ଅଦେଖା କରୁଛ? ତ ଇ ଭିଡିଓକେ ज्यादा से ज्यादा ସେୟାର କର ହେଲା, ଅଲଗା କଥା କିଛି ନାଇଁ। ଆମର୍ ସୁନାପାଲି ପଞ୍ଚାୟତର ନିକା ପ୍ରଶାସନ ନିକେ ଭିଡିଓଟା ପହଞ୍ଚୁ ଯେ ସେମାନେ ଜାନି ପାରବେ ଯେ କେତେ ଆମର୍ ସୁନାପାଲି ପଞ୍ଚାୟତରେ କେତେ ସାରା ଅସୁବିଧା ମାନେ ଅଛେ ଯେ। ହଉ, ବାକି କେନ୍ତା ଭଲସେ ଅଛ ତ ଏଠାନେ? ଭଲସେ ଅଛୁ। ବାକି ଘର ଦ୍ୱାରର ଅବସ୍ଥା ଟିକେ, ରୋଡ ରାସ୍ତାର ଅବସ୍ଥା ଟିକେ ଏଠାନେ ରାସ୍ତା ଟିକେ ଭଲ୍ ନାଇଁନ, ଆର୍ ଘର ଦ୍ୱାର ବି ଇହାଦେ ପୁଆଲ ଗୁଡ୍ଡା ମିତନ ଭିତରେ ରହୁଛୁ। ହଏ, ଇଟା ସବୁ ନି ଦେଖୁଥିବ ଗାଇସ୍, ମାନେ କେନ୍ତା ଘର ହିଁ ଅଛେ। ଆଉ ଏନ୍ତା ଘରେ ଯେ ରହିଛେ ସେ ହିଁ ଜାନିଛେ କେତେ ଦୁଃଖ ହେ ଅଷାଢ଼ ମାସ ଲାଗି ବୋଲିକରି। ଅଷାଢ଼ ମାସ, ଖରା ମାସ ସବୁବେଲେ ହିଁ ଦୁଃଖ ହେ ଗାଇସ୍। ଆଉ କାଣା ହିଁ କହେମି, ଭିଡିଓକେ ज्यादा से ज्यादा ଖାଲି ସେୟାର କର ହେଲା। ଏ ସବୁ ଇନ ଯେତେ ବି ଅସୁବିଧା ମାନେ ଅଛେ ନି, ଏ ସବୁ କିଛି ସଲ୍ଭ ହେଇପାରୁ। ଆର୍ କାଣା କହେମି ଗାଇସ୍, ସବୁ ତ ଦେଖିକରି ଜାନି ପାରୁଥିବ ତୁମେ ଇନ ଦୁଃଖ କାଣା ଆର୍ ଇନର୍ ପରିସ୍ଥିତି କାଣା ଏ ଯେ। ଆର୍ ଦେଖ, ଇନ ମାନେ ରୋଡ ରାସ୍ତାର ନାଁ ହିଁ ନାଇନ। ଦେଖ, ସବୁଆଡ଼େ ଏନ୍ତା ପଡ଼ିଆ ହଉଛେ, ଆର୍ ପଡ଼ିଆ ଭିତରେ ହିଁ ଏନ୍ତା କରି ଯିବାର ହିଁ ପଡ଼୍ସି ହେଲା। ଏ ଦେଖ, ସବୁଆଡ଼େ ଇନ ଦୃଶ୍ୟ ମାନେ ସବୁ ତମକୁ ଦେଖଉଛେ ହେଲା। ଏ ଦେଖ, କେନ କେତେ, କେନ ମାନେ ପାଏନ୍ କେନ୍ତା ଅଛେ ଦେଖ। ଇଟା ଯେତେବେଲେ ଯିବ ନିକେ, ସାଇକଲ ଟିକେ ଚାଲି କରି ଯିବ ବେଲେ ନିକେ, ଇବାଟୁ ଏନ୍ତା ଡିଗି ଡୁଗା କରି ହିଁ ଯିବାର ପଡୁଛି। ଦେଖ, ସବୁଆଡ଼େ ଏନ୍ତା ପୁରା ଯେହିଁ ଯିବ ନିକେ ପାଏନ୍ କାଦୋ, ପାଏନ୍ କାଦୋ। ଇଟା ତ ଅଷାଢ଼ ମାସ ଗାଇସ୍, ଖରା ମାସେ ବି ନିକେ ଆମର ଇନୁ ଯିବା ନିକେ, କିଏ ଗୁଟେ ମନେ କର ନିକେ ମେଡିକାଲ ପ୍ରୋବ୍ଲେମରେ ପଡଲା ନିକେ, ତା ଠାନକି ଇଠାନକି ଆମ୍ବୁଲାନ୍ସ ଗାଡ଼ି ହିଁ ନି ଆସେ। ଆମ୍ବୁଲାନ୍ସ କାଣା କେନ୍ସି ଗାଡ଼ି ହିଁ ନି ଆସେ। ସାଇକଲେ ବି ନେବାଟା ମୁସ୍କିଲ ହେ, ତାହାକେ ନିକେ ଭାର୍ ଶିକା କରି କରି ବୁହି କରି ନେବାକେ ହିଁ ପଡ୍ସି। ବହୁତ କଷ୍ଟ ଗାଇସ୍, କାଣା କହେମି ଆରୁ। ଯେତେ କହେନି ନ ନିକେ, ଏତେ ମୋର୍ ଭିଡିଓ ଦେଖୁଛ ନିକେ, ज्यादा से ज्यादा ସେୟାର କର ଯେ ନିକେ ପ୍ରଶାସନ ପାଖକେ ପହଞ୍ଚୁ ହେଲା। ଆଉ ଜଲ୍ଦି ସେ ଜଲ୍ଦି ଇନର୍ ରୋଡ ରାସ୍ତା ଆଉ ଇଠାନ ଯେତେ ବି ଅସୁବିଧା ମାନେ ଅଛେ ନିକେ, ସବୁ ଘର ଦ୍ୱାର ଯାର୍ ନି ହେବାର୍ ବି ତାହାର ବି ହଉ। ଆର୍ କାଣା କହେମି, ଠିକ୍ ଅଛେ, ଏଇ ଭିଡିଓକେ ଇନ ଏଣ୍ଡ କରୁଛେଁ। ଆର୍ ଭିଡିଓ ଯିବା ନିକେ ज्यादा से ज्यादा ସେୟାର କର ଖାଲି ହେଲା, ଅଲଗା କିଛି ନାଇଁ, ଖାଲି ପ୍ରଶାସନ ପାଖକେ ପହଞ୍ଚିବାର ଅଛେ ହେଲା। ଠିକ୍ ଅଛେ ଗାଇସ୍, ଜୟ ମା ସମଲେଇ, ଜୟ ହିନ୍ଦ।